ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ତ ସକାଲୁ ସକାଲୁ ମୁଇଁ ଉଠିକରି ବଢ଼େଟେ ବେଗ୍ ଆଉ ଗମଛା ଧରିକରି ବାହାରି ଯାଏସିଁ ଚାଟି ଶାଗ୍ ତୁଲବାର୍ ଲାଗି। ଆଉ ଚାଟି ଶାଗ୍ କାଣା ଏ ଯେ ତମେମାନେ ଯଦି ନି ଜାନି ବେଲେ ମୋର୍ ଭିଡିଓକେ ଆଗକେ ଦେଖଲେ ଜାନି ପାରବ। ସୋ ଘରୁ ବାହାରଲା ପରେ ଇନ ଗୁଟେ ଖେତ୍ଟେ ଅଛେ, ଯେନେ କି ଚାଟି ଶାଗ୍ କେତେ ନି କେତେ ହେଇଛେ। ତ ମୁଇଁ ଆଉ ମାଉସୀ ପଲେଇ ଆଏସୁଁ ଚାଟି ଶାଗ୍ ନେବାର୍ ଲାଗି। ଆଉ ଯେନ୍ ମାନେ ଚାଟି ଶାଗ୍ ନି ଦେଖି ତ ଦେଖ, ଇଟା ଚାଟି ଶାଗ୍ ଏ। ଆଉ ଇ ଲଟା କେଚରା ଭିତରେ, ମାନେ ପୁଆଲ୍ ପୁଲି ଭିତରେ ଇନେ ଚାଟି ଶାଗ୍ ଏତ୍କି ଖୁଜି ଖୁଜା କରି ମୁଇଁ ଏତ୍କି ପାଇଛେଁ। ଜେଡ଼େ ବଡ଼୍ ବେଗ୍ଟେ ଧରିକରି ଆଇଥିଲି ମୁଇଁ, ସେ ବେଗ୍ର ଅଧା ବି ନି ନେଇ ପାରବାର୍ ତନି। ଆଉ ଯେନ୍ ମାନେ ଗାଁ ଗହଲିର ଆଓ ବେଲେ ଚାଟି ଶାଗ୍ ନିହାତି ଖାଉଥିବ ଆଉ ଜାନି ବି ଥିବ କି ଇଟା କେନ୍ତା ଅଛେ ଆଉ କେନ୍ତା ମିଲସି, କେନୁ ଥିସି। ମୋର୍ ତ ଫେଭରେଟ୍ ଏ, ଯଦି ତମର୍ ମାନଙ୍କର୍ ଫେଭରେଟ୍ ଏ ବେଲେ ମତେ ଟିକେ କମେଣ୍ଟରେ ବତାବ। ଆଉ ଦେଖ, ମୁଇଁ ଇଟା ଏକଲା ଏତ୍କିଟେ ତୁଲି କରି ଆନିଛେଁ। ଦେଖ, ଇଟାକେ ଫେର୍ ଏଖେନ୍ ତାର୍ ଚେର୍ ଚୁରି ଅଲଗେଇ କରି ତାର୍ ପତର୍ ପୁତରି ବାଛି ଲାଗ୍ବା ଇଟା। ତ ମୁଇଁ ତ ପୁରା ଖରା ଦଉଥିସି, ମୌସମଟା ପୁରା ଖରା ଚେଞ୍ଜ ହଉଥିସି। ମୁଇଁ ଆଏସି କି ପୁରା ତ କେଡ଼େ ମୁସ୍କିଲ୍ ସେ ବସି ପକାସି ଚୁପଚାପ୍। ତାରପରେ ପୁରା ଏନ୍ତା ଲାଗୁଥିସି ଖରାରେ ଯେ ନି କହନ। ଆଉ ପୁଆଲ୍ ପୁଲିରେ ଟିକେ ଆତେ ଗୁଡ଼େ ଆଁପରି ଉପରା ହେଇଛେ ବେଲେ ଜଲି ଯାଉଛି।